ଆଗୋ ବାବୁ, ସେ ଆଜ୍ଞା ମାନେ କହିଛନ୍, ଏଟା ପହଲା ତୁମେ ପ୍ରଶ୍ନର ଉତ୍ତର ଦିଅ। ସମିଆ ତ ଯାଉଛେ, ଦୁସରା ଦେଖ ବାବୁ। ଅଭିମନ୍ୟୁ, ମହାଭାରତରେ ତ ସପ୍ତରଥୀ ଅଭିମନ୍ୟୁକେ ମାରିଥିଲେ। ସେ ଅଭିମନ୍ୟୁ କିଏ ହେ? ହଁ। ଆଉ କେତେ ବର୍ଷ ପରେ ଅଭିମନ୍ୟୁ ମରିଥିଲେ? ମରିଥିଲେ। ଏବଂ ଚକ୍ରବ୍ୟୁହ ଯୁଡ଼େ ଚକ୍ରବ୍ୟୁହ ଯେନ୍ ଥିଲା, ଯୁଡ଼େ ଚକ୍ରବ୍ୟୁହ ଥିଲା। କେନ୍ ଚକ୍ରବ୍ୟୁହରେ କିଏ ଥିଲେ? ଯାଇଥିଲେ। ଅତି ସୁନ୍ଦର ଭାବରେ ଆଜ୍ଞା ପଚରିଛନ୍, ଯାହା ବି ଜାନିଥିବା ମହାଭାରତର କଥା, ବୁଝାମା। ସଖା, ହେ ମୋର ମାଇ ମୋର, ଶୁଣି ଜଗତର ପ୍ରଶ୍ନର ଉତ୍ତର। ବୁଝେଇ କହେମି ମୁଇଁ, ଶୁଣ ଆଗୋ ଚାନ୍ଦ ମୁହିଁ। ଶୁଣୁଥିବେ ଗୋ, ଶୁଣୁଥିବେ ଇ ପଣ୍ଡିତ ନର। ହୟ ଗୋ ମାଇ ମୋର, ଶୁଣି ଜଗତର ପ୍ରଶ୍ନର ଉତ୍ତର, ଶୁଣି ଜଗତର ପ୍ରଶ୍ନର ଉତ୍ତର। କାଣା ହେଇଛେ ଜାନିଛ? ଆଗୋ 12 ବରଷରେ ଜାଣ ଅଭିମନ୍ୟୁ ବଧ ପୁଣ ଗୋ, ଅଭିମନ୍ୟୁ ବଧ ପୁଣ। କାଣା ହେଇଛେ ଜାନିଛ? ସବୁ ଦେବାଦେବୀ, ସବୁ ଦେବତା ମାନେ ଚିନ୍ତା କଲେ ଯେ ସମସ୍ତେ ଅବତାର ହେଇକରି ଯାଇକରି ଜନ୍ମ ହଉଛନ୍। ସେନ ସ୍ୱର୍ଗରେ ଦେବତା ମାନେ ବିଚାର କଲେ ଯେ ଚନ୍ଦ୍ରକେ କହିଲେ, ଚନ୍ଦ୍ର, ତୁମେ ଯାଇକରି ଯେନ୍ତା ହେଲେ ବି ଅବତାର ହେବାରକେ ପଡ଼ବା ବୋଲେ। ଚନ୍ଦ୍ର ଆସଲେ, ସେଇ ଚନ୍ଦ୍ର ଅଭିମନ୍ୟୁ ରୂପରେ ଜନ୍ମ ହେଲେ। ଚନ୍ଦ୍ର ସେନ ସତ୍ କରାଲେ, ମୁଇଁ ଯିମି, ଜନ୍ମ ହେମି, କିନ୍ତୁ 12 ବର୍ଷ ପରେ ଫେର୍ ଫିରି ଆଇମି ବୋଇଲେ। ଚନ୍ଦ୍ର ଅଭିମନ୍ୟୁ ନାମରେ ଯାଇକରି ଜନ୍ମ ହେଲେ। ହଁ, ତେଣୁକରି କାଣା ହେଇଛେ? ଆଗୋ ସେହି ଚନ୍ଦ୍ର ଦେଖ ଜାଣ, ଅଭିମନ୍ୟୁ ନାମ ପୁଣ ଗୋ, ଅଭିମନ୍ୟୁ ନାମ ପୁଣ। 12 ବରଷରେ ହୋଇଥିଲା ବଧ ଗୋ ତାହାର। ଏ ମୋର ରାମା ବର, ମୋର ମାଇ ମୋର, ଶୁଣି ଜଗତର ପ୍ରଶ୍ନର ଉତ୍ତର। ସେଇ ଚକ୍ରବ୍ୟୁହ ନିର୍ମାଣ କରିଥିଲେ ଦ୍ରୋଣ ଗୁରୁ। ତାପରେ ସେଇ ସମୟରେ ଆଗ ଦେଖ ଜୟରଥ ଜାଣ, ବର ପାଇଥିଲା ଧନରେ, ବର ପାଇଥିଲା ଗୋ ଧନ। ସେଇ କୃଷ୍ଣ ଭଗବାନ ମାୟାଧର ମାୟା କଲେ, ଆର ଅର୍ଜୁନକେ ନେଇଗଲେ, ଜଳନ୍ଧର ଚକ୍ରବ୍ୟୁହକେ ନେଇଗଲେ। ଯୋଡ଼େ ଚକ୍ରବ୍ୟୁହ ଥିଲା, ଗୋଟେ ଦ୍ରୋଣଗୁରୁ ଚକ୍ରବ୍ୟୁହ କରିଥିଲେ ଏବଂ ଆଉ ଗୋଟେ ଥିଲା ଜଳନ୍ଧର ଚକ୍ରବ୍ୟୁହ। କୃଷ୍ଣ ଭଗବାନ ମାୟା କରି କରି ନେଇଗଲେ ଯେ ଜଳନ୍ଧର ଚକ୍ରବ୍ୟୁହକେ ନେଇଗଲେ ଅର୍ଜୁନକେ ଏବଂ ମାତାଙ୍କର ଗର୍ଭରେ ଥାଇକରି କାଣା କରିଥିଲେ ଅଭିମନ୍ୟୁ? ଚକ୍ରବ୍ୟୁହକେ ପ୍ରବେଶ ହେବାରଟା ଶୁନିଥିଲି। ହଁ। ହେଲେ ଫିରବାରଟା ନାଇଁ ଶୁନିଥିଲି, ନାଇଁ ଶୁନିଥିଲି। ତ ଯୁଧିଷ୍ଠିର, ଭୀମ, ନକୁଳ, ସହଦେବ ଚିନ୍ତା କରୁଛନ୍। ହଁ। ଅର୍ଜୁନ ତ ନାଇଁ ନ, ଏଇ ଚକ୍ରବ୍ୟୁହକେ କିଏ ଯିବା, କେନ୍ତା କରି ଯିମା? ଇଆଡ଼େ ଜଳନ୍ଧର ଜୁଗିଛେ। ତାପରେ ଭୀମ ବୋଇଲେ, ଯେତେବେଲେ କହିଲେ, ଅଭିମନ୍ୟୁ କହିଲେ, ମୁଇଁ ଚକ୍ରବ୍ୟୁହକେ ପ୍ରବେଶ କରବାରଟା ମୁଇଁ ଜାନିଛେଁ ବଡ଼ ବାପା, କିନ୍ତୁ ଫିରବାରଟା ନାଇଁ ଜାନେ। ଭୀମ ବୋଇଲେ, ତୁଇ କେଁ ଚିନ୍ତା କରୁଛୁ? ପହେଲା ତୁଇ ପ୍ରବେଶ କର, ତାରପରେ ମୁଇଁ ମୋର ଗଦା ଦେଖୁଛୁ କାଏଁ, ଗଦା ଥି ସବକେ ପିଟତେ ଯିମି ବୋଇଲେ। ହେଁ? ତାପରେ ଯେତେବେଲେ ଅଭିମନ୍ୟୁ ଚକ୍ରବ୍ୟୁହକେ ପ୍ରବେଶ କରି ଯାଇଛନ୍, ଜଳନ୍ଧର ବର ପାଇଛେ ଯେ କାହାକେ ଆଉ ପ୍ରବେଶ କରି ନାଇଁ ଦେଲା, ଭିତରକେ କେହି ଯାଇ ନାଇଁ ପାରଲେ। ଆଗୋ ସପ୍ତରଥି ମିଶି ଜାଣ, ତାକୁ ବଧ କଲେ ପୁଣ ଗୋ, ତାକୁ ବଧ କଲେ ପୁଣ। ମହାଭାରତରେ ପ୍ରମାଣ ଗଛ ଏହାର, ଗୀତେ ଭାବି ଲେଖେ ଅଧମ ଗୋ ଜୟ ରାମ ଛାର। ଏ ମୋର୍ କଲା ହାତୀ, ମୋର୍ କଲା ହାତୀ, କିଏ ଝରେ ଗଲୁ କାଏଁ ମାତି। ମାମୁଁ, ସେ ଭାଇ ଘରେ ଗୁଟେ ପ୍ରଶ୍ନ ଲେଖିଥିଲେ। ହଏ ଗୋ ମାମୁଁ, କାଲିଆ ମହାପୁରୁ କାହା ସାପ୍ୟରେ ଛୋଟା ହେଇଥିଲେ? ହଏ ଗୋ। ହେଁ? ପୁଡ଼ି ହେଇଥିଲେ। ହେନ୍ତା ନି ସେ ମାମୁଁ, ଆର୍ ଗୁଟେ ପ୍ରଶ୍ନ ଲେଖିଛନ୍ ଯେ କୁକୁର ଯଦି ବନ୍ଧର ପାଏନ୍ ପିଇଲେ କାଏଁ ଯେ ବିଷ ନି ହୁଏ, ଆର୍ ଗରିଆ ଥି ଯଦି ପାଏନ୍ ଥିବା କୁକୁର ପିଇଦେଲେ ସେ ପାଏନ୍ କାଁ ହେଲା ଯେ ବିଷ ହେସି? ଅନରାଇଟ ପ୍ରଶ୍ନ ହେଟା ପୁତା। ହେଁ? ଏକ ତ ନି। ସତେ ଗୋ ମାମୁଁ? ଯେ ନା ଗୋ ମାମୁଁ, କାଣା ହେଇଥିଲା ମାମୁଁ? ଯେତେବେଲେ ବଳି ରାଜାକେ କୃଷ୍ଣ ଭଗବାନ ମାରି ଦେଇଥିଲେ, ଯେତେବେଲେ ବଳି ରାଜାକେ କୃଷ୍ଣ ପ୍ରଭୁ ମାରି ଦେଇଥିଲେ, ସେନ ବଳି ରାଜା ବୋଲିଥିଲେ, ମୁଇଁ ତ ମତେ ଭିକ୍ଷାଦାନ ମାଗିଥିଲ, ଆର୍ ତମକୁ ମୁଇଁ ଭିକ୍ଷାଦାନ ଦେଇଥିଲି, ତୁମେ ମତେ ପାତାଲକେ ଚାପି ଦେଇଥିଲ, କଲି ଯୁଗରେ ତୁମର ପାଦ ନି ରହେ ବୋଲିଥିଲେ। ସେ ତାଙ୍କର ସାପ୍ୟ ତୁ ତାଙ୍କର ପାଦ ନେଇ ଛୋଟା ହେଇଥିଲେ। ଆଚ୍ଛା, ଏ ବଳି ରାଜାକେ ଯେତେବେଲେ ପାତାଲକେ ଚାପିଥିଲେ ଭଗବାନ, ହଁ। ପଞ୍ଚମରେ ବାମନ ଅବତାର ହେଇକରି, ହଁ। ସେ ବଳି ରାଜାକେ କହିଥିଲେ, ମୁଇଁ ତ ଦାନ ଦେଇଥିଲି। ହଁ। ତେଣୁ କରି ଭଗବାନ କହିଥିଲେ ଯେ କଲି ଯୁଗରେ ଆର୍ ମୁଇଁ କାହାକେ ପାତାଲକେ ନାଇଁ ଚାପେ, ଆଉ ମୋର୍ ଗୋଡ଼ ନାଇଁ ଥାଏ ବୋଇଲେ। ନାଇଁ ଥାଏ ବୋଲି କହିଥିଲେ। ତେଣୁ କରି ତାଙ୍କର ଛୋଟା ପାଦ ଦେଇଥିଲେ, ଛୋଟା ଥିଲେ। ଆର୍ ଗୁଟେ କଥା ଗୋ ମାମୁଁ, କାଣା ହେଇଥିଲା? କୁକୁର ଯଦି ବନ୍ଧର ପାଏନ୍ ପିଇଲେ କାଁ ହେଲା ଯେ ବିଷ ନାଇଁ ହୁଏ, ଆର୍ ଗରିଆ ଥି ଯଦି ପାଏନ୍ ଥିବା ପିଇଲେ କାଏଁ ଯେ ବିଷ ହେସି? ଇଟା ପ୍ରଶ୍ନ ଲେଖିଛନ୍। ମାମୁଁ ଗୋ, ଦିନେ କାଣା ହେଇଥିଲା ମାମୁଁ? ଆଗୋ ଏକ ଦିନେ ରାଧାରାଣୀ ଗଲେ ଯମୁନାକୁ ପାଣି। ହଁ। ଆଗୋ ଏକ ଦିନେ ରାଧାରାଣୀ ଗଲେ ଯମୁନାକୁ ପାଣି। ଆଗୋ ଏକ ଦିନେ ଯମୁନାକୁ ଗଲେ ରାଧାରାଣୀ ପାଣି। ଯେତେବେଲେ ଯମୁନାକେ ପାଏନ୍ ନେଇ ଯାଇଛନ୍, କାଣା କରିଛନ୍ ମାମୁଁ? ଆଗୋ ଦୁଇ ଗରିଆ ଯେ ପାଣି ଆଣିଥିଲେ ପୁଣି। ହଁ, ହଁ। ଆଗୋ ଏକ ଗରିଆର ପାଣି, ଆଗୋ ଏକ ଗରିଆ ଗଙ୍ଗାର ପାଣି ମୁହେଁ ଥୁଇ ଦେଲେ ପୁଣି। ଯେତେବେଲେ ଦୁଇଟା ଗରିଆ ଥି ପାଏନ୍ ଧରିକରି ଆସଲେ ରାଧା, ହଁ। ଗୁଟେ ଗରିଆର ପାଏନ୍‌କେ ବାଲସୁନେ ଥୁଇଦେଲେ, ଆର୍ ଗୁଟେ ଗରିଆ ଧରିକରି ଭିତରକେ ଗଲେ। ଭିତରେ ନେଇକି ରଖିଲେ। ରଖିଦେଲେ। ହଁ। ଯେତେବେଲେ ଗୁଟେ ଗରିଆର ପାଏନ୍ ରଖିଦେଇକରି ଆସିକି ଦେଖିଲେ ବେଲେକେ ଆର୍ ଗୁଟେ ଗରିଆର ପାଏନ୍‌କେ କୁକୁର ଏଁଠା କରିଦଉଛି। ମାନେ କୁକୁର ଚାଟି ଦେଲା। କୁକୁର ଚାଟି ଦେଲା। ହଁ, କାଣା କଲେ ତାରପରେ ଗୋ? ଯେତେବେଲେ ରାଧା ସେନ କାଣା ଭାବଲେ? ହଁ। ଆଗୋ ସେହି ପାଣିକୁ ଗୋ ବୃନ୍ଦାବତୀ ଗଛରେ ରୁକିଲେ। ମାମୁ ଗୋ, ଯେତେବେଲେ ବୃନ୍ଦାବତୀ ଗଛରେ ରୁକି ଦେମି ବଏଲେ, ସେନେ ବୃନ୍ଦାବତୀ ରହିଯାଅ ବଏଲେ। ହଁ। ତୋତେ ଯଦି ହେ ପାଏନ୍ ନାଇଁ ରୁଚଲା, ମତେ ସେ ପାଏନ୍ ରୁଚବା ଯଦି ମୋର୍ ଗଛେ ରୁକୁଛୁ କେଁ ବଏଲେ। ହଁ। ସେ ପାଏନ୍‌କେ ଫିରେଇ ଆନଲେ। ଆର୍ ନେଇକରି ଶିବଙ୍କର ଲିଙ୍ଗେ ରୁକମି ବଏଲେ। ହଁ, ହଁ, ହଁ। ଯେ ସେନ ଶିବ ବି ବଏଲେ, ହଁ। ଦେଖ ତ, ତୋତେ ବି ପାଏନ୍ ନାଇଁ ରୁଚଲା, ତୁଳସୀ ଗଛେ ନେଇକରି ରୁକଲୁ ଯେ ନାଇଁ ରୁଚଲା, ହଁ, ହଁ। ତୁଇ ମୋର୍ ଶିବ ଲିଙ୍ଗରେ ପାଏନ୍ ରୁକୁଛୁ କେଁ ବଏଲେ। ହଁ। ଯେତେବେଲେ ସେ ପାଏନ୍‌କେ ତାପରେ ଫିରେଇ ଆନଲେ, ହଁ। ସେନ ବ୍ରହ୍ମା କହେଲେ ଯେ, ହଁ। ତୁଇ ପାଏନ୍‌ଟା ଯେନ୍‌ନୁ ଆନିଛୁ, ହଁ, ହଁ। ସେ ପାଏନ୍‌ଟା ସେନେ ରୁକି ଦେବୁ ବଏଲେ। ହଁ। ଯେତେବେଲେ ରାଧା ନେଇକରି ସେ ପାଏନ୍‌କେ ସେନେ ରୁକି ଦେଲେ, ହଁ, ହଁ। ସମସ୍ତେ ଗାଧି ଗଲେ। ପହେଲା କାଣା କରସନ୍ ମାମୁ? ଯେତେବେଲେ ସେ ପାଏନ୍‌କେ ରୁକି ଦେଲେ, ସେ ବିଷଟା ଉପରେ ଉପରେ ଚହଲିଲା। ହଁ, ହଁ। ଦେଖବ ଯେ ଯେନ୍ ମା ମାନେ ଗାଧନ୍ କି ବାପା ମାନେ ଗାଧନ୍ କି ଭାଇ ମାନେ ଗାଧନ୍, ପାଏନ୍‌କେ ପହେଲା ଏନ୍ତା କେରେଇ ଦେସନ୍। ପାଏନ୍‌କେ ଯେତେବେଲେ କେରେଇ ଦେସନ୍, ସେ ବିଷଟା ଉପରେ ରହିଯାଏସି। ସେଥିଲାଗି ପାଏନ୍‌କେ କେରେଇ ଦେସନ୍ ଆର୍ ବୁଡ଼ିକରି ଗାଧସନ୍। ସେ ପାଏନ୍‌କେ ନେଇକରି ବନ୍ଧେ ରୁକି ଦେସନ୍। ସେଥିଲାଗି ଗୁଟେ ଗରିଆ ଥି ପାଏନ୍ ଯଦି ରଖଲେ କୁକୁର ପିଇଦେଲା ମାନେ ଅଏଁଠା ହେଲା, ଆର୍ ସେନ ରୁକିଲେ ସେ ପାଏନ୍‌ଟା ତାମାନେ ବିଷ ନାଇଁ ହୁଏ।